ଆଜିର୍ କ୍ଲାସ୍ରେ ଆମେ ଅଷ୍ଟମ ଶ୍ରେଣୀର ଭାଗ କ୍ରିୟା ପଢ଼୍ମା। ବିସ୍ତୃତ ପ୍ରଣାଳୀରେ କେନ୍ତା କରି ଭାଗ କ୍ରିୟା କର୍ମା, ସେଟା ପଢ଼୍ମା। ମୁଇଁ ଇନେ କେତେଟା କୋଶ୍ଚିନ୍ ନେଇଛେଁ, ବିସ୍ତୃତ ପ୍ରଣାଳୀରେ ଭାଗ କ୍ରିୟା କରାବାର୍ କାଜେ। ଫାର୍ଷ୍ଟ କୋଶ୍ଚିନ୍ ହଉଛେ, x cube plus x square plus x plus 6କେ ବିସ୍ତୃତ ପ୍ରଣାଳୀରେ ଆମେ ଭାଗ କ୍ରିୟା କର୍ମା। ତ ଫାର୍ଷ୍ଟ ତମେ ଦେଖବ, ଇଟା ଆଉ ଇନର୍ ଫାର୍ଷ୍ଟଟା। ତ ଦେଖବ, ଇ x ରେ ଇନେ ଅଛେ x ଆଉ ଇନେ ଅଛେ x cube, ହେଲା। ତ ଇ x ରେ କେତେ ଇଣ୍ଟୁ କଲେ x cube ହେବା? ତ x ରେ ମୁଇଁ x square into କଲେ x cube ହେବା। ତ ତମେ ଫାର୍ଷ୍ଟଟାକେ ଦେଖବ, ନେକ୍ସଟଟା ଦେଖବାର କିଛି ଜରୁରୀ ନାଇଁ ନା। ତ ମୁଇଁ ଫାର୍ଷ୍ଟ ଦେଖିଲି କି x ନେ x ସ୍କୋୟାରକେ ମୁଇଁ ଇଣ୍ଟୁ କରମି ବଏଲେ x cube ହେଇଯିବା। ତ ମୁଇଁ ଇନେ ଫାର୍ଷ୍ଟ କାଣା ନେଇଯିମି? X square ନେଇଯିମି। ତାପରେ ଇ x ସ୍କୋୟାରକେ ଇନେ ଇ ହୋଲ୍ ନେ ଇଣ୍ଟୁ କରି କରି ଇନେ ଲେଖ୍ବି। ତ x square into x, ତ କାଣା ହେଇଗଲା? X cube plus x square into 2, ତ 2x square ହେଇଗଲା। ତାପରେ ଏଟାକେ ମାଇନସ୍ କରିଦେମା। ମାଇନସ୍ କଲେ, ସ୍ତମ୍ଭ ପ୍ରଣାଳୀରେ ବିୟୋଗ କରବାଟା ଶିଖେଇଥିଲି। ଯେତେବେଲେ ଆମେ ବିୟୋଗ କରସୁଁ, କାଣା କରସୁଁ? ଆଗ ସାଇନ୍କେ ଚେଞ୍ଜ କରସୁଁ। ସାଇନ୍ ମୁଇଁ ଚେଞ୍ଜ କରିଦେଲି। ତାପରେ ଇଟା ଇଟା କଟିଗଲା, ଯେହେତୁ ଇଟା x cube ଅଛେ, ଇଟା ମାଇନସ୍ x cube ଅଛେ, କଟିଗଲା। ତାପରେ ଆମେ ଏଟାକେ ଏଡ଼୍ କରିଦେମା। ଏଡ଼୍ କଲେ କେତେ ହେବା? ଇନେ ଉପରେ ଅଛେ x square ଆଉ ତଲେ ଅଛେ ମାଇନସ୍ 2x, କାଣା ହେଇଯିବା? ସରି, 2x square, କାଣା ହେଇଯିବା? ମାଇନସ୍ x square ହେଇଯିବା। ତ ଇଟା ଲେଖ୍ଲି ମୁଇଁ ମାଇନସ୍ x square. ଇ ଦୁଇଟାକେ ଏଡ଼୍ କଲା କାଣା ହେଲା? Minus x square. Next, ଇଟାକେ ଆମେ ଯେନ୍ତାଟା ସେନ୍ତା ଲେଖିଦେମା। x କେ x ଲେଖ୍ଲି, ପ୍ଲସ୍ 6କେ ପ୍ଲସ୍ 6 ଲେଖ୍ଲି। ଏବେ ଦେଖ, ଇନର୍ ଫାର୍ଷ୍ଟଟା ଆଉ ଇନର୍ ଫାର୍ଷ୍ଟଟା। ତ ଯେହେତୁ ଏବେ ଆମେ କାଣା କରବାର୍ ଅଛେ କି ମାଇନସ୍ x square ଗୁଟେ ଅଛେ ଆଉ ତଲେ ଇ ସାଇଡ଼୍ରେ x ଅଛେ, ତ ମୁଇଁ କେତେ ଇଣ୍ଟୁ କଲେ ମାଇନସ୍ x square ହେବା? ତ ଦେଖ, x ରେ ମୁଇଁ x into କରବି ବଏଲେ କାଣା ହେଇଯିବା? x ରେ x into କରବି ବଏଲେ x square ହେଇଯିବା। ବଟ୍ ମତେ କାଣା ଦରକାର? ମାଇନସ୍ x square ଦରକାର। ତ ମୁଇଁ ମାଇନସ୍ x into କରବି ବଏଲେ ଇନେ ମାଇନସ୍ x square ହେବା। ତ ଇନେ ମୁଇଁ କାଣା ନେମି? Minus x। ତ ଏବେ ଇ ମାଇନସ୍ x କେ ଇନେ ଇଣ୍ଟୁ କରିଦିଅ। ତ ମାଇନସ୍, ଦେଖ, ପ୍ଲସ୍ ଆଉ ମାଇନସ୍, ମାଇନସ୍ x square ହେଲା। ନେକ୍ସଟ, ମାଇନସ୍ ଆଉ ପ୍ଲସ୍ କାଣା ହେଇଯିବା? ମାଇନସ୍ ହେଇଯିବା। 2 ଇଣ୍ଟୁ x କାଣା ହେଇଯିବା? x ହେଇଯିବା। ତମେ କନଫ୍ୟୁଜ୍ ବି ହଉଥିବ, ମୁଇଁ ସାଇଡ଼୍ରେ କରିଦଉଛେଁ। ମୁଇଁ କାଣା କଲି? ମାଇନସ୍ x କେ ଇଣ୍ଟୁ କଲି, ଇନେ କରିଦଉଛେଁ। ମାଇନସ୍ x କେ ଇଣ୍ଟୁ କରିଦେଲି ଇନେ। ଇଣ୍ଟୁ କଲେ କାଣା ହେବା? ଇଟାକେ ଇନେ x ନେ x into କଲେ ମାଇନସ୍ x square ହେଲା। ଯେନ୍ତା ଗୁଣନ ନେ କହିଥିଲି, ମାଇନସ୍ ଥିଲେ ସାଇନ୍ ଚେଞ୍ଜ ହେଇଯାଇସି, ତ ପ୍ଲସ୍ ଆର୍ ମାଇନସ୍ କାଣା ହେଇଗଲା? ମାଇନସ୍। ଆଉ x into 2 ଯେ ହେଇଗଲା 2x, ସରି, ଇନେ ହେବା 2x। ଏବେ କାଣା କର୍ମା? ଏଟାକେ ବିୟୋଗ କର୍ମା। ବିୟୋଗ କଲେ କାଣା କରବାର୍ କାଜେ ପଡ଼୍ସି? ସାଇନ୍ ଚେଞ୍ଜ କରବାର୍ କାଜେ ପଡ଼୍ସି। ତ ମାଇନସ୍ ଅଛେ, ଇଟା ପ୍ଲସ୍ ହେଇଗଲା, ଇଟା ମାଇନସ୍ ଅଛେ, ପ୍ଲସ୍ ହେଇଗଲା। ତ ପ୍ଲସ୍ ମାଇନସ୍ କଟିଗଲା, ବାକି ରହେଲା ଏଟାକେ ଏଡ଼୍ କର୍ମା। ଉପରେ କେତେ ଅଛେ? X ଅଛେ। ତଲେ କେତେ ଅଛେ? ପ୍ଲସ୍ 2x ଅଛେ। x plus 2x କାଣା ହେସି? 3x ହେସି। ତ ଏଇଟା କେତେ ହେଇଗଲା? 3x plus 6। ଏବେ ଇନର୍ ଫାର୍ଷ୍ଟଟା ଦେଖ ଆଉ ଇନର୍ ଫାର୍ଷ୍ଟଟା ଦେଖ। ତ ମୁଇଁ 3x କରବାର୍ ଅଛେ, ଇନେ କେତେ ଅଛେ? x ଅଛେ। x ନେ କେତେ ଇଣ୍ଟୁ କଲେ 3x ହେବା? x ନେ ମୁଇଁ 3 ଇଣ୍ଟୁ କରବି ବଏଲେ 3x ହେବା। ତ ଇନେ ଯେହେତୁ ମାଇନସ୍ କିଛି ନାଇଁ ନା, ମୁଇଁ ଡାଇରେକ୍ଟ କାଣା ନେଲି? ପ୍ଲସ୍ 3 ନେଲି। ପ୍ଲସ୍ 3କେ ଇନେ ଗୁଣନ କରିଛେଁ। 3 ଇଣ୍ଟୁ x କେତେ ହେଲା? 3x plus 3 into 2 କେତେ ହେଲା? 6। ତ ମାଇନସ୍ ମାଇନସ୍ କଟିଗଲା, ରହେଲା 0। ନେକ୍ସଟ, ଆମର୍ ନେକ୍ସଟ କୋଶ୍ଚିନ୍ ହଉଛେ minus 8x cube plus 12x square minus 6x plus 1କେ, ଇଟାକେ ଆମକେ ହରଣ କରବାର୍ ଅଛେ x minus 2ରେ। ତୋ। ଯେନ୍ତା କହିଥିଲି, ଇନର୍ ଫାର୍ଷ୍ଟଟା ଆଉ ଇନର୍ ଫାର୍ଷ୍ଟଟା ଦେଖ। ତ ଫାର୍ଷ୍ଟ ନେ ଅଛେ 8x cube ଅଛେ, ହେଲା। ତ ତମକେ ଇନର୍ ଫାର୍ଷ୍ଟ ନେ କାଣା ଅଛେ? x ଅଛେ। ତମକେ ଦେଖବାର ଅଛେ, x ନେ ମୁଇଁ କେତେ ଇଣ୍ଟୁ କରବି ବଏଲେ ମାଇନସ୍ 8x cube ହେବା। ତ ଫାର୍ଷ୍ଟ ଜିନିଷ୍, ଇନେ କିଛି କନଷ୍ଟାଣ୍ଟ ନାଇଁ ନା, ଇନେ ଗୁଟେ ବେଲେ ଇନେ କିଛି ନମ୍ବର ନାଇଁ ନା, ଇନେ ଗୁଟେ ନମ୍ବର ଅଛେ। କେତେ ନମ୍ବର ଅଛେ? ମାଇନସ୍ 8 ନମ୍ବର ଅଛେ। ତ ଇତାନେ ମୁଇଁ ଯାହା ହେଲେ ବି ମାଇନସ୍ 8 ଟେ ଇଣ୍ଟୁ କରବି, ବେଲେ ଗୁଣନ କରବି। ତ ନେକ୍ସଟ, x ନେ କେତେ ଗୁଣନ କଲେ x cube ହେସି? x ନେ x square into କଲେ x cube ହେସି। ତ ଇନାର କେତେ ଗୁଣନ କଲେ ହେଇଯିବା? x square ଗୁଣନ କଲେ ହେଇଯିବା। ତ ମତେ କେତେ ଗୁଣନ କରବାର ଅଛେ? ମାଇନସ୍ 8x square ଗୁଣନ କଲେ ଯେ ଏତ୍କି ହେବା। ତ ମୁଇଁ କେତେ ଗୁଣନ କଲି ଇନେ? ମାଇନସ୍ 8x square ନେଲି। ଦେଖ ପିଲେ, ସିମ୍ପଲ୍ କନସେପ୍ଟ, ଆମେ ଯେନ୍ତା ପଢୁଥିଲୁ ଆଘୁ, ଯେନ୍ତା ନର୍ମାଲ୍ ହରଣ କଲା ବେଲକେ ମୁଇଁ ଯଦି ଇନେ 15 ନଉଥିଲି ଆର୍ ଇନେ 5 ନଉଥିଲି, ତ 5 ତିରି ବୋଇଲେ 3 ପଞ୍ଚା 15 ହେସି ବୋଲିକରି ଇନେ 3 ନେସି, ତ 5 ତିରି 15 ହେଇଗଲା, ତାରପରେ ବିୟୋଗ କରିଦେଲେ 0 ହେସି। ଠିକ୍ ହେନ୍ତା ଏକା କନସେପ୍ଟ। ତମକେ ଫାର୍ଷ୍ଟ ଦେଖବାର ଅଛି କି ଇନର୍ ଫାର୍ଷ୍ଟଟା ନେ, ଇନର୍ ଫାର୍ଷ୍ଟଟା ଇ x, ଇ ଫାର୍ଷ୍ଟଟା ଆଉ ଇ ଫାର୍ଷ୍ଟଟା। ତ ଇନେ ମୁଇଁ କେତେ ଗୁଣନ କରବି ଯେ ଇନର୍ ନମ୍ବର ଆସ୍ବା, ହେଟା ତମକେ ଦେଖବାର ଅଛେ। ତ ମାଇନସ୍ 8x square ମୁଇଁ ଗୁଣନ କରମି ବେଲେ ଏତ୍କି ଆସ୍ବା। ତ ଗୁଣନ କରଛେ କେତେ? ମାଇନସ୍ 8x cube ଆସ୍ଲା। ଏବେ ନେକ୍ସଟ ଇଟାକେ ମାଇନସ୍ ଆଉ ମାଇନସ୍ କାଣା ହେବା? ପ୍ଲସ୍ ହେବା। 8 ଦୁଣେ 16 ଆସ୍ବା ଆଉ x square ଆସ୍ବା। ତାକେ ବିୟୋଗ କର୍ମା, ପ୍ଲସ୍ ହେବା, ଇଟା ମାଇନସ୍ ହେଇଯିବା, ଇଟା କଟିଗଲା। ତାରପରେ ଉପରେ ଦେଖ, ପ୍ଲସ୍ 12 ଅଛେ, ମାଇନସ୍ 16, 12, 12 ମାଇନସ୍ 16 ହେସି ମାଇନସ୍ 4। ତ ଇଟା ହେବା କେତେ? ମାଇନସ୍ 4x square, ଆଉ ଇଟା ଅଛେ ମାଇନସ୍ 6x plus 1। ନେକ୍ସଟ ଦେଖମା, ଇନେ ଅଛେ ମାଇନସ୍ 4x square ଅଛେ, ମାଇନସ୍ 4x square ଅଛେ, ମାଇନସ୍ 4x square ଅଛେ, ଇତାର ସାଇଡ୍ ନେ x ଅଛେ। ତ x ନେ କେତେ ଗୁଣନ କଲେ ମାଇନସ୍ 4x square ହେବା? ଫାର୍ଷ୍ଟ ଜିନିଷ୍ ମାଇନସ୍ 4 ଗୁଣନ କରବାକେ ଯେ ପଡ଼ବା, ମାଇନସ୍ 4। ତାପରେ x ରେ x ଗୁଣନ କଲେ x square ହେସି। ଦେଖ, ଇଟା ଗୁଣନ କରବି ବେଲେ କେତେ ହେବା? ମାଇନସ୍ 4x, x, x square ହେଲା ତ। ତ ମାଇନସ୍ 4x ମୁଇଁ ଯଦି ଗୁଣନ କରମି ବୋଇଲେ ଏତ୍କି ବାହାରିବା। ତ ମୁଇଁ କେତେ ନେଲି ଇନେ? ମାଇନସ୍ 4x। ତ ଇନେ ଗୁଣନ କରିଦେଲି, କାଣା ହେଇଗଲା? ମାଇନସ୍ 4x square ହେଇଗଲା, ମାଇନସ୍ ମାଇନସ୍ ପ୍ଲସ୍ ହେଇଗଲା, 4 ଇଣ୍ଟୁ 2 8x, ବିୟୋଗ କର୍ମା, ମାଇନସ୍ ମାଇନସ୍ ହେବା ପ୍ଲସ୍, ଇଟା ଆସ୍ବା, ପ୍ଲସ୍ ଅଛେ, ମାଇନସ୍ ଆସ୍ବା। ତ ଇଟା ମାଇନସ୍ 4x square plus 4x minus 14 ହେସି, ମାଇନସ୍ 14x plus 1। ଏବେ ଇ ସାଇଡ୍ ନେ କେତେ ଅଛେ? ମାଇନସ୍ 14x ଅଛେ। ତ ମାଇନସ୍ 14x ଅଛେ, ତ x ରେ କେତେ ଇଣ୍ଟୁ କଲେ ମାଇନସ୍ 14x ହେବା? ମାଇନସ୍ 14। ତ ଇନେ ମୁଇଁ ନେଲି କେତେ? ମାଇନସ୍ 14। ଏବେ ମାଇନସ୍ 14 କେ ଇନେ ଗୁଣନ କର, ମାଇନସ୍ 14 ଇଣ୍ଟୁ x, minus 14x, minus minus କାଣା ହେଇଯିବା? ପ୍ଲସ୍ ହେଇଯିବା। 14 ଦୁଣେ 28 ପ୍ଲସ୍ ମାଇନସ୍, ଇଟା ପ୍ଲସ୍, ପ୍ଲସ୍ 1 ମାଇନସ୍ 28 କେତେ ହେବା? ମାଇନସ୍ 27 ହେଲା, ମାଇନସ୍ 27। Next question, x square minus 5x plus 12 କେ ହରଣ କର୍ମା ଆମେ x minus 2 ନେ। ତ ଇ ସାଇଡ୍ ନେ ଅଛେ x square ଆଉ ଇ ସାଇଡ୍ ନେ ଅଛେ x। ତ ମୁଇଁ x ନେ କେତେ ଗୁଣନ କଲେ x square ହେଇଯିବା? x ନେ x ଗୁଣନ କଲେ x square ହେବା, ତ ମୁଇଁ ନେଲି x। ଏବେ ଇ x କେ ଇନେ ଗୁଣନ କରମି, x into x ଯେ ହେଲା x square, minus ଅଛେ ମାଇନସ୍ 2, 2 ଇଣ୍ଟୁ x କେତେ ହେବା? 2x। Minus plus ଉପରେ ମାଇନସ୍ 5x, ଆର୍ ଇଟା କେତେ ହେବା? ଇଟା କେତେ କନସିଡର କରସୁଁ ଆମେ? ପ୍ଲସ୍ 2x। ତ କେତେ ହେଲା ଇଟା? ମାଇନସ୍ 3x। ତ ମାଇନସ୍ 3x plus 12। ତ ମାଇନସ୍ 3x ଅଛେ, ତ x ନେ କେତେ ଇଣ୍ଟୁ କଲେ ମାଇନସ୍ 3x ହେବା? ମାଇନସ୍ 3 ଇଣ୍ଟୁ କରବୁ ବେଲେ x ରେ ମାଇନସ୍ 3x into କଲେ ମାଇନସ୍ 3x ହେବା। ତ ମୁଇଁ କେତେ ନେଲି? ମାଇନସ୍ 3 ନେଲି। ତ ମାଇନସ୍ 3 ଇଣ୍ଟୁ x କଲେ ମାଇନସ୍ 3x ହେବା, ମାଇନସ୍ ମାଇନସ୍ ପ୍ଲସ୍ ହେଲା, 3 ଇଣ୍ଟୁ 2 6 ହେଲା, ପ୍ଲସ୍ ମାଇନସ୍ କ୍ୟାନସେଲ୍, ଏଟା ହେବା 6। ତ ଇନେ ତମର୍ ଭାଗଶେଷ ହେବା 6।